ଗୁଡ୍ ମର୍ନିଂ ଗାଇସ୍, ଆଜି ସକାଲୁ ସକାଲୁ ମୁଇଁ ଅଟା ଚଟକି କରି ରୁଟି ବନେଇଦେନି। ଆଉ ଘରେ ସଭେ ରୁଟି ସବଜି ଖାଏନୁ ସକାଲେ ନାସ୍ତାରେ। ତାର୍ ପରେ ଆମେ ଦୁଇ ବହେନ୍ ଗନୁ ଖରା ତାପି। ଛୁଆ ନନି ଆଉ ମୁଇଁ ଖରା ତାପନୁ। ତାର୍ ପରେ ମା ଡାକଲା ଯେ ବେର୍ ଆଡ଼େ ଟିକେ ଦେଖି ଯା ତ କହିକି। ତ ଇନ କୋବି ଜଗା ହେଇଛେ ସାଙ୍ଗମାନେ, ତ ଦେଖୁଥିବେ। ଇ କୁକୁରାଟା ନା ସବୁବେଲେ କୋବିକେ ଖାଲି କୁଡ଼ି ଦଉଛେ, ତ ମୁଇଁ ଇତାକେ ଖେଦସି କହିନି, ଇତାକେ ଖେଦିଦେନି। ତାର୍ ପରେ ମୋର୍ ମସିନ୍‌କେ 2-3 ଦିନ୍ ହେଲା ମୁଇଁ ନି ପୁଛିଥି, ତ ଇତାକେ ପୁଛି ଦେସି କହିନି। ଆଉ ଇନ ତେଲ୍ ତୁଲା ଟିକେ ଦେଇଦେମି ବୋଲି ସବୁ ପୁଛାପୁଛି ଟିକେ କରିଦେସି। ଆଉ ସୂତାମାନେ ବି ଇଆଡ଼େ ସିଆଡ଼େ ପଡ଼ିଥିଲା ଗାଇସ୍, ତ ଇଟାକେ ମୁଇଁ ଯତ୍ନେ ରଖିଦେନି ଡବାରେ ପ୍ୟାକ୍ କରି କରି, ଆଉ ଅଧା ଅଧା ସୂତାକେ ସବୁ ବାହାର୍ କରିଦେନି। ଇ ବ୍ଲାଉଜ୍ ମତେ ସନ୍ଧ୍ୟାରେ ଦେବାର୍ ଅଛେ ଗାଇସ୍, ତ ମୁଇଁ ଇତାକେ ଫଟାଫଟ୍ ଜଲ୍ଦି ଜଲ୍ଦି ସିଲେଇ ଦେସି ଭାବନି, ଆଉ ଜଲ୍ଦି ଜଲ୍ଦି ସିଲାବାକେ ଲାଗିଗନି। ତ ଆଜିର୍ ଲାଗି ଏତ୍କି ଗାଇସ୍, ଦେଖା ହେବା ଆଉ ଗୁଟେ ଭିଡିଓରେ। Bye bye.